ଏ ସାଙ୍ଗମାନେ, ଇଏ କେମିତି ଅଛି ରେ? ଭଲ ଅଛି ତ? ମୁଁ ଆପଣମାନଙ୍କ ପାଖକୁ ଆସିଗଲି। ମୁଁ ତ ସିଙ୍ଗର ଭୀମସା, ଆପଣମାନଙ୍କର ସିଙ୍ଗର ବି, କମେଡ଼ିଆନ ବି। ଆପଣମାନେ କେମିତି ଅଛନ୍ତି? ଆଜି ମୁଁ ଆପଣମାନଙ୍କ ପାଖକୁ ପୁଣି ଆସିଗଲି ଆମର ହସି ସକାଳ ପୁଆକେ। ମୁଁ ଏ ଭାଇମାନେ, ବହେନମାନେ, ଦିଦିମାନେ, ନାନୀମାନେ, ସାର୍ ମ୍ୟାଡ଼ାମମାନେ, କେନ୍ତା ଲାଗୁଛେ ମୋର୍ କମେଡି ଆପଣମାନଙ୍କୁ? ଆଇଜ୍ ମୁଇଁ ଫେର୍ ଗୁଟେ ନୂଆ ଆକ୍ସନ୍ ଥି, ମାଡ଼ୁଆ ଟିଭି ଥି ଯଦି ନଟି ଆଇପାରଲା, ମୁଇଁ ବି ଆଇପାରବି ଆପଣମାନଙ୍କର ଲାଗି ସମ୍ବଲପୁରୀ ଆମର ହସି ସକାଳ ପୁଆକେ। ଇଏ ନତିଆ, ତୁ କେମିତି ଅଛୁ? ଭଲ ଅଛୁ ତ? ମୁଇଁ ଭଲ୍ ଅଛେ ୟାର୍, ତୁଇ କେନ୍ତା ଅଛୁ କହିଦେ। ବଢ଼ିଆ ଅଛେ। ଆଉ ସବୁ କିଛି ଠିକ୍ ଠାକ୍ ଅଛେ ତ, କିନ୍ତୁ କାଁ କର୍ମା, ଏଖେନ୍ ଧାନ୍ ମୁଡ଼ା ସିଜନ୍ ଏ। ଧାନ୍ ମୁଡ଼ା ଲାଗି ଲୋକ୍ ଗୁଏର୍ କରୁଛନ୍, ମାନେ ଗୁଏର୍ କାମ୍ କବାର୍ କରୁଛନ୍, ଧାନ୍ ମୁଡୁଛନ୍, କିନ୍ତୁ କେନ୍ତି ଆଘର୍ ଲେଖେ ଧାନ୍ ମୁଡ଼ା ନି ମିଲବାର୍, ଯେନ୍ତା କି ଟ୍ରାକ୍ଟରରେ ଆଗେ ଲୋକ୍ ମୁଡୁଥିଲେ, ଧାନ୍ ଦୁକୁଥିଲେ, ଏଖେନ୍ ଏନ୍ତା ନି ମିଲବାର୍ ୟାର୍। ଏଖେନ୍ ସବୁ ଧାନ୍ ସୁରଲା ଗାଡ଼ି ବାହାରିଗଲା, ସେନୁ ଢୋଲ୍ ବାହାରିଗଲା। ଇ ବଜାତନ୍ ଢୋଲ୍ ତ ନୁହେଁ ଲେ। ବଜାତନ୍ ଢୋଲ୍ ନୁହେଁ ରେ, ଇଟା ଧାନ୍ କାଟି ବଗେର୍ ମାନେ ଢୋଲ୍ ଏ। ଏଖେନ୍ ଫେର୍ ଆଉଛେଁ ରହ। ଏଖେନ୍ ଆବି ଟନ୍ ଟନା ଟନ୍ ଟୁଲି। ଏ ବାବା, ଇଏ କେନ୍ତା କରୁଛୁ? ଏ ବାବା, ଶୁନ୍ ତ, ଇଏ ଆମେରିକା ଛୁଆର ବୁଢ଼ା ବୁଢ଼ୀ ନାଇଁ ନ ବୋ। କେନ୍ତା ମରିଗଲେ ଭାଇ? ନାଇଁ ମରିବ, ଏଖେନ୍ ସବୁ ଜୁଆନ୍ ହେବାର୍ ଉଷୋ ବାହାରିଛେ। ବୋଲେ ଜୁଆନ୍ ହେବାର୍ ଉଷୋ ଖାଇକରି ସବୁ ଜୁଆନ୍ ଜୁଆନ୍ ହେଇଯାଇଛନ୍ ବୋଲତା ବୋ। ଏ ଜୁଆନ୍ କି ଜବାବ୍ ହେଇଯାଇଛନ୍? ଜୁଆନ୍ ହେଇଯାଇଛନ୍ ବୋ, ଜୁଆନ୍। ଏ ସବୁ ଜୁଆନ୍ ହେଇଯାଇଛନ୍। ଏ ବୁଆ ଗୋ, ବୋଲେ ସବୁ ଜୁଆନ୍ ବୋଲେ କେନ୍ତା କର୍ମା? ଏ ତୁମର ବାବୁ ଆମର୍ ନିକେ ଉଷୋ ପଠେଇଛେ ବୋ, ମୋର୍ ନିକେ ପୋଷ୍ଟାଲ୍ ଥି। ଡିଜିଟାଲ୍ ଥି। ଏ, ଡିଜିଟାଲ୍ ଥି ଉଷୋ ପଠେଇଛେ। ଡିଜିଟାଲ୍ ନୁହେଁ ବୋ ବବା, ଇଏ ତୁଇ ଗୁଟେ କେନ୍ତା କହିଦେତୁ ବୋ। ହେଟା ତ ପୋଷ୍ଟାଲ୍ ଥି ପଠେଇଛେ, ପୋଷ୍ଟାଲ୍। ଏ, ପୋଷ୍ଟ୍ ଥି ପଠେଇଛେ ବୋଲେ କେନ୍ତା କର୍ମା? ତୁଇ ଆଉ ବଡ଼ି ଗୁଟେ ଗୁଟେ ଖାଇଦେବ ବୋ ବେଲେ ଜୁଆନ୍ ହେଇଯିବ। ଏ, ଖଡ଼ି? ଖଡ଼ି କେନ୍ତା ଖାଇବା ବୋ? ଏ ଖଡ଼ି ନୁହେଁ ବୋ, ଏଟା ସେ ବଡ଼ି ସାଙ୍ଗେ ଖାଇଦେବ ବୋ। ଓ, ତୋର ବଡ଼ି ସାଙ୍ଗେ ଖାଇଦେମୁ ବେଲେ କେନ୍ତା ହେବା ସେ? ଏ, ହେଟା କେନ୍ତା ହେବା କହୁଛୁ? ଏ, ହେଟା କେନ୍ତା ନୁହେଁ, ଜୁଆନ୍ ହେଇଯିବ। ଆଚ୍ଛା, ଆଚ୍ଛା, ବଢ଼ିଆ ହେ। ଭଲ୍, ଭଲ୍, ଭଲ୍। ଏ ହେ ହେ ହେ, ବହୁତ ବଢ଼ିଆ। अरे भाई, क्या होता है ना भाई, हमारा नाम जग्गू सिंह बिहारी है। जग्गू सिंह बिहारी मेरा नाम है। ମୋର୍ ନାଁ ପରେ ବାବା ତାଣ୍ଡି, ମୋର୍ ନାଁ ଧରଲେ ହଲୁଥିସି କଳାହାଣ୍ଡି। ବୁଝିଲୁ? ଏ ବାବା, ଏ କଳାହାଣ୍ଡିର ଆକ୍ସନ୍ କହିଛି। ବେଟା, କଳାହାଣ୍ଡିଟା କେନ୍ତା ହଲବା ବୋ? ଏଟା ତ ଗୁଟେ ସହର୍ ଏ, କେନ୍ତା ହଲବା ବୋ? ଏନ୍ତା ଗୁଟେ କହିଦେବୁ ଯେ ହେବା ବୋ। ଏ ଭାୟା, ଶୁନ୍ ତ ବୋ। ଇଟା ଯଦି ଦେଖା, କଳାହାଣ୍ଡି ବେଲେ ସେନର୍ ବି ଗୁଟେ ଗୁଟେ ଡନ୍ ଥିବେ, ଯେନ୍ତା କି ଜଗ୍ଗୁ ସିଂ ବିହାରୀ ବାଗିର୍ ଡନ୍ ମାନେ ଥିବେ, ଯେନ୍ତା କି ଡନ୍ ମାନେ ଯେନ୍ ହିସାବ୍ ରହେସନ୍ କିନି, ମାନେ କିଏ କହିପାରେ କେତନି କେତେ ବି ଡନ୍ ଥିବେ। ଏ ଘରେ ନା କହବେ ରେ, ନହେଲେ ତୋର୍ ବୋହୂ ମୁକ ପିଟି ପକାବ। ବୁଆରେ ମାଝି ରସିଆ। ବେଟା ଲୁକି ଲୁକି ବାହାରେ ନାଚି ନଉଛୁ ଆଉ ଏଇନେ ଏଖେନ୍ ଦାଦାଗିରି ଦେଖୁଛୁ, ନାଇଁ କହବୁ କହୁଛୁ। ଗୁଆରେ ମାନେ ତୋର୍ ମାଝିକେ ତୁଇ ଡରୁଛୁ କହ। ଏ ହେନ୍ତା ନାଇଁ କହବୁ ରେ, ମୁଇଁ ନା ଡରେ। ନା ଡରୁଆ କେନ୍ତା ଛେ କହୁଛୁ। ନି ଗାଁ ହେଲେ ବି ଘରେ ଟିକେ ନା କହବୁ ବୋଲ ତ। ଏ ବାଗୋ, ଏନ୍ତା କଥା କହ। ଠିକ୍ ଅଛେ ବୋ। ମୁଇଁ ଆଜ୍ ଆମର୍ ସେ ସକାଲ ପୁହାକେ ଆଜ୍ ଟିକେ ଛାଡୁଛେଁ, କାଏଲ୍ ଫେର୍ ଆଇବି ହେଁ ତୁମର୍ ନିକେ। ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କର ସିଙ୍ଗର ମୁଇଁ ଭୀମସା, ଆଉ ଆପଣମାନଙ୍କର ସିଙ୍ଗର ବି ହେଁ, ଆଉ ମାନେ ଆପଣମାନଙ୍କର କମେଡ଼ିଆନ ବି ହେଁ। ନମସ୍କାର ଆପଣମାନଙ୍କୁ କି ଆମର୍ ହସି ସକାଲ ପୁହାକେ ଏତେ ପରିମାଣରେ ଆପଣମାନେ ଭଲ୍ ପାଇବାର୍ ଦଉଛନ୍, କମେଣ୍ଟ ମାଧ୍ୟମରେ ଜଣଉଛନ୍ ଯେହେତୁ, ଆଉ ଯେନ୍ତା ଆପଣମାନେ ମୋର୍ କମେଡ଼ିକେ ଲାଇକ୍ ସବସ୍କ୍ରାଇବ୍ କରୁଛନ୍ ଆଜ୍ଞା, ତ ହେନ୍ତା ମୁଇଁ ବିଶେଷ ମାନେ ଆପଣମାନଙ୍କୁ ଅନୁରୋଧ କରବି, ରିକ୍ୱେଷ୍ଟ କରବି ଯେ ଯେନ୍ତା ମୁଇଁ ଗୀତ ଗାଇକରି କିଛି ଅଡ଼ିଓ ଭର୍ସନ୍ ବି ଛାଡୁଛେଁ, ଯେନ୍ତା କି ଇକୋ ମିକ୍ସିଂ କରି କରି, ଆଉ ଆଜି ବି ଗୁଟେ ମାନେ ଯୀଶୁଙ୍କର ଭଜନଟେ ମୁଇଁ ଛାଡ଼ିଛେଁ, ହେନ୍ତା ଆପଣମାନେ ବିଶେଷ ଭଲ୍ ପାଇବାର୍ ଦଉନ୍, ଲାଇକ୍ ସବସ୍କ୍ରାଇବ୍ କରୁନ୍ ମୋର୍ ଚ୍ୟାନେଲ୍କେ, ଆଉ କମେଣ୍ଟ ଦଉନ୍, ଆଉ ପାଖରେ ଥିବା ବେଲ୍ ଆଇକନ୍କେ ଦବେଇ ଦଉନ୍, ଟିଡ଼ିଙ୍ଗ କରି ଦବେଇ ଦଉନ୍, ଯେନ୍ତା। ଯେନ୍ତା ଆମର୍ ହସି ସକାଲ ପୁହା ଯେତେବେଲେ ଆଏସି, ସେ ସାଙ୍ଗେ ଭୀମ ଭାଇ ବି ଆଏସି। ଆଉ ଆମର୍ ଘଣ୍ଟି ମାରିଦେଲେ ଭୀମ ଭାଇ ଯେତେବେଲେ ଘଣ୍ଟି ମାରବା, ସେତେବେଲେ ଆମର୍ ହୀରାକୁଦର ବତି ବକ୍ ବକ୍ କରି ଜଲସି, ବିଗ୍ ବାକ୍ କରି ଜଲସି। ଆର୍ ଆମର୍ ହସି ସକାଲ ପୁହା ଯେତେବେଲେ ୟୁଟ୍ୟୁବ୍ ନେ ବାଜି ଯିସି, ସବକର୍ ଛାତି ଦୁଲକି ଯିସି। ଜୟ କଲା, ଜୟ ମା ସମଲେଇ। ହେ ଭଗବାନ, ପରହର ଝିକେ ଘରକେ ଆନ୍। ଜୟ କଲା। ଭୀମ ଭାଇ ଆପଣମାନକର୍ ଲାଗି ଫେର୍ ଟିକେ ଯଦି ସପୋର୍ଟ କରବେ ଆପଣମାନେ, ତ ଫେର୍ ଏନ୍ତା ନୂଆ ନୂଆ ମିମିକ୍ରି ଭଏସ୍ ଧରି କରି ଆଏବା ଆପଣମାନକର୍ ପାଖକେ। ତ ଏତ୍କି କହିକରି ମୁଇଁ ରିକ୍ୱେଷ୍ଟ ଏ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନି ଭୁଲବେ ଆଉ ବେଲ୍ ଆଇକନ୍ କରବାର୍ ମାନେ ଦବାବାର୍ ଲାଗି ନି ଭୁଲବେ, ସେୟାର କରବେ ଆମର୍ କମେଡିକେ, ଯେନ୍ତା କି ମୋର୍ ସବସ୍କ୍ରାଇବ୍ ଆହୁରି ଆପଣମାନେ ବଢ଼ଉନ୍ ଆଉ ଆପଣମାନେ ବି ଖୁସିରେ ରହୁନ୍। हँस के रहना मेरे यारो। Thank you all of you.